ଜୟ ମା ସମଲେଶ୍ୱରୀ, ଜୟ ଶ୍ରୀରାମ। ତ କେନ୍ତା ଅଛ ଆପଣମାନେ? ଆଶା କରୁଛେଁ ଆପଣମାନେ ଖୁସିରେ ଥିବେ, ମୁଇଁ ବି ଖୁସିରେ ଅଛେଁ ଆର୍ ଭଲ୍ ଅଛେଁ ନା। ତ ଆଜ୍ଞା ମାନେ, ଆଜି ଗୁଟେ ବହୁତ ଦୁଃଖର କଥାକେ ମୁଇଁ ଆପଣମାନକେ ଆମର ଭିଡିଓକେ ସ୍ୱାଗତ କରିକିନା ଜଣାବାକେ ଚାହୁଁଛେଁ। ତ କାଲି ରିଲଟେ ଦେଖବାକେ ପାଇନି, ଯେ ରିଲରେ କଳାହାଣ୍ଡିର କଟପା ଯେନ୍ନିକେ ଯାଇକରି ଭେଟିଛନ୍ ଆମର ଶାନ୍ତନୁ ଦାକେ। ଆର୍ ଶାନ୍ତନୁକେ ତ ଆପଣମାନେ ଜାନିଛନ୍ ନ, ସେ ଗୀତ ମାନେ ଗାଇଛନ୍, କେନ୍ ଆର୍ ନି ଜାନବାର୍। ତ ଭିଡିଓ ମାନେ ଭାଇରାଲ ଥିଲା, କାଇଁ ହେଇଗଲା ଦାଦା, କେନ୍ ଗଲେ, କାଏଁ ଗୀତ ନି ଗାଇବାର୍ ନ, କାଁ ହେଲା ଯେ ନୂଆ ନୂଆ ଗୀତ ନି ଆସବାର୍ ନ, ଶାନ୍ତନୁ ଦାଙ୍କର ଆଉ ଗୀତ ନୂଆଟା କାଏଁ ଶୁନବାକେ ନି ମିଲବାର୍ ନ, ସେ କାଁ ହେଲା ଯେ ଚୁପ୍ ପଡ଼ିଗଲେ, ମରିଗଲେ କେ, ହଜିଗଲେ କେ, ବା ବେମାର ହେଇଗଲା କି ତାକର ପରିବାର ପରିସ୍ଥିତି କେନ୍ତା ହେଇଗଲା ଯେ ଆର୍ ନାଇଁ ଆସବାର୍ ନ। ଇ ଭଲିଆ ଆର୍ ଇ ପ୍ରକାରର କଥାବାର୍ତ୍ତା ଅନେକଟେ ସୋସିଆଲ ମିଡିଆରେ ଚର୍ଚ୍ଚାରେ ଥିଲା, ଚାଲୁଥିଲା, ଆର୍ ସବକର ମନେ ଭାବେ, ଆର୍ ତାଙ୍କର ଭିଉଅର୍ସ ଆର୍ ଫ୍ରେଣ୍ଡ ମାନଙ୍କର ମନେ ଇଟା ଏକା ଭାବୁଥିବା ଯେ କେନ୍ ଗଲେ ଆଖିରକାର ଦାଦା, ଗୀତ ନି ଆବାର୍। ତ ଫାଇନାଲି ଇ ଜିନିଷକେ ମୁଇଁ ଖୁଜି ଖୁଜା କରି ଆଜି ବହରେଛେଁ ଯେ କାଁଜି ନି ଆବାର୍, କାଁଜି ପରେ କାଲି ମୁଇଁ ସେ ରିଲରେ ଦେଖବାକେ ପାଇନି। ତ ପହଲା ସେ ରିଲକେ ଦେଖ। ଇ ଯେନ୍ ତାକର ହାଲତଟା, ତାକର ବଡି ହାଲତଟା, ଏଡ଼େ ହଟ୍ଟାକଟ୍ଟା ମଣିଷ, ଏତେ ଭଲସେ ଜିଉଁଥିବାର ମଣିଷ, ଏତେ ଭଲ୍ ଗୀତ ଗାଉଥିବାର ମଣିଷ, ଆଜି ଏହି ରିଲରେ ଶୁଖି ଶୁଖା ଯାଇକିନା କେନ୍ତା ଗୋଟେ ଅଜବ ଦିଶୁଛ, ତାର ଚିହ୍ନା ନି ପଡ଼ବାର୍ ନ। ବହୁତ ଦୁଃଖର କଥା। ଅଧିକା ତ କିଛି ଆମେ ତାଙ୍କର ବାବଦେ ଜାନବାକେ ଚେଷ୍ଟା କନୁ, କିନ୍ତୁ ନାଇଁ ଜାନି ପାରବାର୍ ତାଲି। କାଏଁଯେ ବୋଇଲେ ଅଧିକା ରିସର୍ଚ୍ଚ ତ ଆମର ଟିମ୍ କରୁଛନ୍, କିନ୍ତୁ ଟିମ୍ କରି ନାଇଁ ପାରବାର୍ ତାଲି। କାଏଁଯେ ବୋଇଲେ ଏତ୍କି ଏଖା ବେଲେ ଜାନବାକେ ପେଇଛୁଁ ଯେ ତାଙ୍କର ଗୁଟେ କିଛି ଗୁଟେ ଶରୀରନ ହେଲ୍ଥକେ ନେଇକିନା ତାଙ୍କର ଗୁଟେ ବଡ଼ ପ୍ରୋବ୍ଲେମ୍ ହେଇଥିଲା, ଯାହାର ଫଳରେ ତାଙ୍କର ଦେହରେ ଏତ୍କି ବଡ଼, ତ ବଡିକେ ନେଇକିନା ତାଙ୍କର ଗୁଟେ ପ୍ରୋବ୍ଲେମ୍ ହେଇଥିଲା ବା କାହା କିଛି ଗୁଟେ ବେମାର ହେଇଥିଲା, ଆର୍ ସେ ତାଙ୍କର ଦେହକେ ନେଇକିନା ଶୁଖି ଶୁଖା ଯାଇଛନ୍। ହସ୍ପିଟାଲରେ ରହିକିନା, ଘରେ ରହିକିନା, ହସ୍ପିଟାଲରେ ରହିଲେ, ତାପରେ ପରେ ଘରେ ରହିକିନା ଚିକିତ୍ସା ହେଇକରି ଟାବଲେଟ୍ ପତର ଖାଇକିନା, ମେଡିସିନ ନେଇକିନା ସେ ବର୍ତ୍ତମାନ ଟିକେ ରହୁଛେ ଭଲ୍ ହେଇଛନ୍। ଆର୍ ଇ ଭିତରେ କଟପା, କଳାହାଣ୍ଡି କଟପା ଯାଇକିନା ତାଙ୍କେ ଭେଟିକିନା ଆସିଛନ୍, ଆଉ ତାଙ୍କର ବାର୍ଥଡେ ୱିଶ୍ କରିଛନ୍। ଗତ ପରଦିନ ତାଙ୍କର ଜନ୍ମଦିନ ଥିଲା, ତାଙ୍କର ଜନ୍ମଦିନ ଉର୍ଦ୍ଦୁଟି ଶୁଭେଚ୍ଛା ଅଭିନନ୍ଦନ ଆମେ ବି ଜଣାଉଛୁଁ। ଆର୍ ସେ କଟପା ବି, କଳାହାଣ୍ଡି କଟପା ଯାଇକିନା ଜଣେଇଛନ୍। ତ କିଛି ଏନ୍ତା ଭଲିଆ ପରିସ୍ଥିତି ଅଛେ ଶାନ୍ତନୁ ଦାଙ୍କର ବୋଲି ଏତେ ଦିନ ତକ୍ କିଛି ଗୀତ ନି ଆସବାର୍ କି ଅପଡେଟ୍ ବି ନି ଆସି ପାରବାର୍। କାଁଜି ବୋଇଲେ ଠିକ୍ ସେ ସେ ଆବାଜ କଥାବାର୍ତ୍ତା କହି ନି ପାରବାର୍ ଆଉ ଖାଇ ପିଇ ବି ନି ପାରବାର୍। କାଁଜି ବୋଇଲେ ତାଙ୍କର ବଡିରେ ବେମାର ଥିଲା, ଆରୁ ସେ ବେମାରକେ ନେଇକିନା ଏକା କିଛି କିଛି କାଣ୍ଡ ମାନେ ଘଟିଛେ। ଆରୁ ତ କଲିଯୁଗର କଥା ନ ଭାଇମାନେ, କିଛି ଜାନି ହଉଛେ କି କେତେବେଲ କାର୍ ସାଙ୍ଗେ କାଣା ଘଟଣା ଘଟୁଛେ। ତ ସେ ଭଲିଆ ଏନ୍ତା ଗୁଟେ ହେଇଛେ, ଗଲା ଆଗରୁ ପ୍ରକାଶ ଜାଲ ସାଙ୍ଗେ ଏନ୍ତା ହେଇଥିଲା, ଏବେ ଶାନ୍ତନୁ ସାଙ୍ଗେ ଏନ୍ତା ହେଇଛେ। ତାର୍ ପରେ ପରେ କେତେ ଲୋକର୍ ସାଙ୍ଗେ କେତେ ଘଟଣା ହଉଛେ, କିଛି କହି ନି ହୁଏ। କାଏଁଯେ ବୋଇଲେ ଯୁଗ ଏନ୍ତାଟା, ଆମେ ଯାତନା ଖେଇ ଦଉଛୁଁ, କେତେବେଲେ ଆମର୍ କେ କାଁ ବେମାର ହଉଛେ ଜଣା ନି ପଡ଼ବାର୍। ତ ଏନ୍ତା ଭଲିଆ ହିସାବେ ଆଜିର ଅପଡେଟଟା ଏଇଟା ଥିଲା ଶାନ୍ତନୁ ଦାକେ ନେଇକିନା। ଜଣାବାକେ ଚାହୁଁଥିନୁ ଯେ ପ୍ରକାଶ ଜାଲ ଦା ସମ୍ପୂର୍ଣ୍ଣ ଭାବେ ଠିକ୍ ହେଇଛନ୍ ଆର୍ ତାଙ୍କର ନୂଆ ଗୀତ ଇହାଦେ ଇଟା ବି ବନେ ଦିନ ହେଲାନ ଆସିକିନା, 18-15 ଦିନ, ମାସେ ଦିନ, ଠିକ୍ ସେ ଶୁନି ପାରବାର୍, ମୁଇଁ ଟିକେ ପାସରି ଦେଇଛେଁ। ତ ଏଇଟା ବି ତାଙ୍କର ନୂଆ ଗୀତ ଆସିଲାନ, ଚିନ୍ତା କରବାର୍ ନାଇନ, ପ୍ରକାଶ ଜାଲ ଦା ବି ଠିକ୍ ହେଇଗଲେନ। ଆର୍ ଏବେ ନୂଆ ଗୀତ ବି ଗାଇଛନ୍, ଯେନ୍ଟା କି ଆପଣ ଶୁନି ପାରବେ। ମୁଇଁ ଯଦି ମୋର୍ ଚ୍ୟାନେଲରେ ଶୁନାନି ବୋଇଲେ ମୋର୍ ଚ୍ୟାନେଲରେ କିଛି ଗୁଟେ ହେଇପାରେ, ତ ମୁଇଁ ନି ଶୁନେ, ଆପଣମାନେ ଯାଇକିନା ଚେକ୍ କରୁନ୍ କେନ୍ତା ଲାଗଲା ଯେ ନିହାତି ଭାବରେ ଆପଣ ଜଣାବେ। ଇ ଚ୍ୟାନେଲକେ ଯାଇକିନା ଦେଖି ପକାବେ ଯେ କେନ୍ତା ଅଛେ ଗୀତଟା। ତ ଏଇଟା ରହିଲା ଆଜି ଦୁଇଟା ସିଙ୍ଗରକେ ନେଇକିନା ବଡ଼ ଅପଡେଟ୍। ପଶ୍ଚିମ ଓଡ଼ିଶାର ଯେତେ ବି ମହାକଳାକାର ମାନେ ଅଛନ୍, ଗୁଟେ ପରେ ଗୁଟେ ଏନ୍ତା ବେମାର ପଡ଼ିତେ ଯାଉଛନ୍, କାରଣ କାଣା ଆମେ ବି ଶୁନି ନି ପାରବାର୍। ତ ଆଜିର ଅପଡେଟ୍ ଏତେ ଥିଲା, ଆର୍ ଆଜି ଟିକେ ଆମେ ଇନ ଏକା ରଖୁଛୁଁ। ଆପଣ କମେଣ୍ଟ ମାଧ୍ୟମରେ ମତାମତ ଦେବେ ଯେ ଆଜିକାର ଅପଡେଟ୍ କେନ୍ତା ଲାଗଲା। ଜୟ ଶ୍ରୀରାମ, ଜୟ ମା ସମଲେଶ୍ୱରୀ।